ଗଣେଶ ପୂଜା ନୂଆଖାଇ ଆଉ 2-4 ଦିନ ପରେ ଆସିଯିବା। ଆଉ ସେଥିର୍ ଲାଗି ବୋଲି ମୁଇଁ ପେଣ୍ଟ ସାର୍ଟ ଘିନି ଆସିଛେଁ ଅତାବିରାର ଇ ଫ୍ୟାସନ ହବ୍ ଦୁକାନ ଠାନକେ। ଆଉ ସୁନବାର୍ କେ ମିଲିଛେ ଇନେ ନୂଆଖାଇ ଲାଗି ଅଫର ଚାଲୁଛେ ବୋଲି। ଆଉ ମୁଇଁ ଇନକେ ଆସଲି କି ପହଲା ପେଣ୍ଟ ମାନେ ଦେଖି ବସଲି। ମୁଇଁ ପେଣ୍ଟ ବାଛି ସାରଲା ପରେ ଫୁଲ ସାର୍ଟ ମାନେ ଦେଖି ବସଲି। ଆଉ ଯେନ୍ ଅଫରର କଥା କହୁଥିଲି, ସେ ଅଫରଟା ହଉଛେ ଗୁଟେ ଜିନ୍ସ ଘିନଲେ ଯୁଡ଼େ ସାର୍ଟ ଫ୍ରି, ସେଟା ବି 1000 ଟଙ୍କା ଥି। ଯଦି ଜିନ୍ସ ପେଣ୍ଟ ନାଇଁ ନେଲେ 1000 ଟଙ୍କା ଥି ତମର ମନ ପସନ୍ଦ ଚାରଟା ସାର୍ଟ ବି ନେଇ ପାରବ। ଆଉ ଇନେ ମତେ ଯେତେ ଦେଖେଇ ବସଲେ ଯେ କେନ୍ଟା ଘିନମି, କେନ୍ଟା ନେମି ବୋଲି ଗୁନ୍ଦଲେଇ ହେଇ ବସିଥିଲି ନ। ଇଥର ନୂଆଖାଇ ଲାଗି ବୋଲି କରି ପୁରା ଫୁଲ ଷ୍ଟକ୍ ରଖିଛନ୍। ଖାଲି 1000 ଟଙ୍କା ବାଲା ଅଫର ନାଇଁ, କେନ୍ସି ବି ଜିନିଷ ନିଅ, ସବୁ ଜିନିଷରେ ଡିସକାଉଣ୍ଟ ଅଛେ। କମ୍ ଦାମ ନୁ ନେଇକରି ବେଶୀ ଦାମ ତକ୍ ସବୁ କିସମର ମିଲି ଯାଉଛେ ଇନୁ। ଖାଲି ପିଲା ମାନଙ୍କର ଲାଗି ନାଇଁ, ଲେଡିଜ ମାନଙ୍କର ଲାଗି ବି ଇନୁ ସବୁ ମିଲିଯିବା। ଆଉ ଇ ସମ୍ବଲପୁରୀ ଡ୍ରେସରେ 30% ଅଫ୍ ଅଛେ। କିଛି ବି ନିଅ, ଏନ୍ତା କି ସିଙ୍ଗଲ ବି ଡ୍ରେସଟେ ଘିନ, ସବୁଥିରେ ଇନୁ ଡିସକାଉଣ୍ଟ ମିଲୁଛେ। ଗଣେଶ ପୂଜା ନୂଆଖାଇ ଆଉ ବେଶୀ ଦିନ ନାଇନ। ଯେନ୍ ମାନେ ଇଥର କପଡ଼ା ଲତା ଘିନମି ବୋଲୁଛ, ଆସିକରି ଅତାବିରା ଇ ଫ୍ୟାସନ ହବ୍ ଦୁକାନ ନୁ ଯେନ୍ ଇ ଅଫରଟା ଚାଲିଛେ, ଇଥିର ଫାଇଦା ଉଠେଇ ନିଅ। ଛୋଟ ଛୋଟ ଟୁକେଲ ଛୁଆ, ପିଲା ଛୁଆ, ଏନ୍ତା କି ଘରର ସବକର ଲାଗି ଘିନମି ବେଲେ ବି ଇ ଗୁଟେ ଦୁକାନ ଠାନେ ହିଁ ଘରର ଛୋଟ ନୁ ବଡ ସବକର ଲାଗି ସବୁ ମିଲିଯିବା। ଆଉ ଇନୁ ଯେନ୍ ଅଫରଟା ଚାଲିଛେ, ସ୍ପେସିଆଲ ନୂଆଖାଇ ଲାଗି ଆଏ। ଆଉ ମତେ ପସନ୍ଦ ଲାଗଲା ମୋର ଲାଗି ଇ ସାର୍ଟ ଆଉ ଇ ପେଣ୍ଟ। ଆଉ ନୂଆଖାଇ ଦିନ ତମେ ବି ନୂଆ ପିନ୍ଧମି ବୋଲୁଛ ବେଲେ ଅତାବିରାର ଇ ଫ୍ୟାସନ ହବ୍ ଦୁକାନ ଠାନକେ ଥରେ ଆସିକରି ଇନୁ ବୁଲିକରି ଯାଅ। ଆଉ ଇ ଦୁକାନର ଲୋକେସନଟା ଅତାବିରାର ଯେନ୍ ଷ୍ଟେଟ ବ୍ୟାଙ୍କ ଅଛେ, ତାର ସାମନା ଥିନ ପୁରା। ଆଉ ଦୁକାନର ନାଁ ଦ ଫ୍ୟାସନ ହବ୍।